ହାଇ ଫ୍ରେଣ୍ଡସ୍, ଇଟା ଦେଖୁନ୍, ମୁଇଁ କିଚେନ୍‌ନେ ଅଛେଁ। ଆଜ୍ ତ ଗରମ ବହୁତ ଲାଗୁଛେ। ଆଉ ଇଟା ଇଭିନିଂ ଟାଇମ୍, ଯେନ୍ଟା କି 5 ବଜେର କଥା ଲେଖେ। ତ ଇଟା ଆଲୁ ଆଉ ଚନା ଇଟା ବନୁଛେ, ଯେନ୍ଟା କି ଝୋଲ୍ ଆଲୁ ଚନାର। ତ ଆଜ୍ କାଣା ହଉଛେ କି ଆଜ୍ ସ୍ପେଶାଲ୍ ଗୁଟେ ଦିନ ଏ, ଯେନ୍ଟା କି ଆମର୍ ଲାଗି କହୁଁତନ, ଆଉ ଆପଣମାନେ ଆଗକେ ଭିଡ଼ିଓଟା ଦେଖିଲେ ଜାନବେ। ଆଜ୍ ହଉଛେ 21 ସେପ୍ଟେମ୍ବର, ତ 21 ତାରିଖର ଇଟା ବ୍ଲଗ୍ ବନୁଛେ। ଆଉ ଅଲରେଡ଼ି ସକାଲୁ କରବି କହିଲି ତ ବିଲକୁଲ ବି ଟାଇମ୍ ନି ହେଲା। ଫିର୍ ଇଟା ସନ୍ଧ୍ୟା ବେଲନୁ ଇଟା ଷ୍ଟାର୍ଟ କରିଛୁଁ। ନନି ଛୁଆ, ମୁଇଁ, ବଡ଼ଟା, ବଡ଼ ନିନି, ମୁଇଁ ଆଉ ଇଟା ଦୁଇଟା ଲାଗି ପଡ଼ିଛୁଁ ନ କାମରେ। ତ ଇନେ ଦେଖୁନ୍, ଆଲୁ ଇଟା ସିଝା ହେଇଥିଲା, ଆଲୁ ଆଉ ଚନାକେ ଇଟା ମୁଇଁ ଟିକେ ଜଷ୍ଟ ଭାଜି ଦଉଛେଁ। ଆଉ ଭାଜିଲା ପରେ ଇଟା ଝୋଲ୍ ବନା ହେବା, ମସଲା ଦେଇକରି ଇଟା କଷି ଦେଇଛେଁ ଟିକେ। ଆଉ ହେଟା କାଁଥି ଲାଗି ବନଉଛେ କହିଲେ, ଏଇଟା ସ୍ପେଶାଲ୍ ଆଜ୍ ବନଉଛେ। ଆଜ୍ ନିନିର ଆମର୍ ବର୍ଥଡେ ଅଛି, ସାନ୍ ନିନିର, ସ୍ନେହାର। ତ ଏଇଟା ତାର୍ ବର୍ଥଡେ ଆଜ୍ କରାହେବା। ତ ଛୁଆମାନକେ ଟିକେ ଡାକବାର୍ ଅଛି, ଛୋଟ୍ ଛୋଟ୍ ଛୁଆମାନକେ। ଆଉ ବେଶୀ କିଛି ଆରେଞ୍ଜ ହେନ୍ତା ନି କରବାର୍ ନ, କିଛି ବି ବେଶୀ ଆୟୋଜନ ହେନ୍ତା ନି କରବାର୍, ଜଷ୍ଟ ନର୍ମାଲ୍ ନ କରାହେବା, ଯେନ୍ତା କରସୁଁ। ଆଉ ସାନ୍ ନିନି କହୁଥିଲା କିଛି ହେନ୍ତା କେକ୍ ଫେକ୍ ନି ଆନୁ, ଭଲ୍ ନି ଲାଗବାର୍ କହିକିରି। ତାକେ ଟିକେ ଭଲ୍ ନି ଲାଗୁଛି, ସେଥିର୍ଲାଗି। ତ ଆମେ ସବୁ ବର୍ଷ ହେନ୍ତା ହିଁ ନ କରସୁଁ। ଆଉ ଛୋଟ୍ ଛୋଟ୍ ଛୁଆମାନକେ ଦେଲେ ଟିକେ ଭଲ୍ ଲାଗ୍ସି, ଖୁସି ଲାଗ୍ସି। ଆଉ ନନି ଛୁଆ ବି କହେଲା ଛୋଟ୍ ଛୁଆମାନକେ ଦେବି କହି, ସେ ସାଙ୍ଗ ହେସି ନା ଛୋଟ୍ ଛୋଟ୍ ଛୁଆମାନକର୍ ସାଙ୍ଗେ, ଗାଁର, ଆମର୍ ପଢ଼ାର। ତ ଆମର୍ ପଢ଼ାଥି ଦେଖୁନ୍, ବହୁତ ଛୋଟ୍ ଛୋଟ୍ ଛୁଆମାନେ ଅଛନ୍, ତ ତାଙ୍କେ ଇନ ଖାଲି ଡାକବାର୍ ଅଛେ। ତାଙ୍କେ ସବୁ ଖୁସି କଲେ ଆମେ ବି ସଭେ ଖୁସି ହଉଁ। ତ ନନି ବି, ସାନ୍ ନିନି ବି ଇଟା ଖୁସି ଏ। ସେ ବି ସେ ଛୋଟ୍ ଛୋଟ୍ ଛୁଆମାନକର୍ ସାଙ୍ଗେ ବେଶୀ ସାଙ୍ଗ ହେସି ନା। ସେ ବଡ଼୍ ଲୋକ୍ ସାଙ୍ଗେ ଆଉ କାହାରି ସାଙ୍ଗେ ସାଙ୍ଗ ନି ହେବାର୍ ନ। ବଡ଼୍ ବଡ଼୍ ତାର୍ ସାଙ୍ଗର୍ ଯେତ୍କି ଛୋଟ୍ ଅଛନ୍, ତାଙ୍କର୍ ସାଙ୍ଗେ ବେଶୀ ସାଙ୍ଗ ହେସି। ତ ସେ କହେଲା, ବେଶୀ କିଛି ଇଏ ନି କର କହିକିରି। ଆଉ ଆଜ୍ ଗରମ ବହୁତ ଲାଗୁଛେ, ଏତେ ଗରମ ଯେ କୁହନ୍ତନି, ପୁରା ମୁସ୍କିଲ୍ ଏ। ତ ହେନ୍ତା ପୁରୀ ଟିକେ ଛନା ହେବା, ଖିରି, ପାୟସ୍ କହୁଁ ତ ସେଟା ବନା ହଉଛେ। ଆଉ ଆମର୍ ଚନା ଝୋଲ୍, ଆଲୁ ଚନାକେ ମିକ୍ସ କରିକିରି ଝୋଲ୍, ଆଉ ବେଶୀ କିଛି ଆଇଟମ୍ ନି କରବାର୍ ନ। ଆଉ ନନି ଛୁଆ ତ କହୁଥିଲା ବେଶୀ କିଛି ନି କର ବିଲକୁଲ ବି, ମତେ ବିଲକୁଲ ଭଲ୍ ନି ଲାଗବାର୍, ମୁଇଁ ଖାଲି କାଲକା ପଛେ କର୍ମା କହୁଥିଲା। ଯେନ୍ ଦିନ ତ ସେଦିନେ ଭଲ୍ ଲାଗ୍ସି ନା, ତ ସେଥିର୍ଲାଗି। ତ ଇନେ ମୁଇଁ ଦେଖୁନ୍, ଅଟା ପୁରା ଚଟକିକିରି ଇଟା ରେଡ଼ି କରିଦେଇଥିଲି ନ, ଏଇଟା ବନାବାର୍ ଅଛି ବାକି, ବନଉଛେ ମୁଇଁ। ଆଉ ଠିଆ ହେଇକିରି ନ ବନଉଛେ, କାଁଜେ କହିଲେ ତଲେ ବସବାର୍ ଲାଗି ନି ହୁଏ, ଆପଣମାନେ ତ ଜାନିଛନ୍। ତ ମୁଇଁ ଏଇଟା ଟେବୁଲ୍ ପାଖେ ଏଇଟା ବନଉଛେ, ଆଉ ଫ୍ୟାନ୍ ବି ଲଗେଇଛେ। ଦେଖୁନ୍, ଫ୍ୟାନ୍ ଚଲୁଛେ ଇଆଡ଼େ, ଆଉ ଇଆଡ଼େ ବନଉଛେ। ବହୁତ ଗରମ ଲାଗୁଛେ, କୁହନ୍ତୁନି, ଏତେ ଗରମ ଯେ। ତ ବେଲୁନ୍ ବୁଲୁନା ସବୁ ଫୁଲାବାର୍ ଲାଗି ସେ ଛୁଆମାନେ ଏଇଟା କୁହା ହେଇଛେ, ସେମାନେ ଆସବେ। ତ ଏଇଟା ନନି ଏଇଟା ପୁରୀ ସବୁ ଛାନୁଛେ ସେ। ତ ଏନ୍ତା ସବୁ ଚାଲିଛେ କୁହନ୍ତୁନ। ଆଉ ଆପଣମାନେ ଦେଖୁନ୍, ଆଉ ବହୁତ ସାରା ଭିଡ଼ିଓଟା ଟିକେ ସେୟାର କରୁନ୍ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି, ଆଉ ନିଜର ନିଜର ଫ୍ୟାମିଲି ଯେ ମେମ୍ବର୍ସ ମାନେ ବି ଦେଖିବେ। ଆଉ ଏଇଟା ଫ୍ୟାମିଲି ବାଲାର ବ୍ଲଗ୍ ମୁଇଁ ସବୁବେଲେ ଦଉଛେ, ଆମର୍ ଫ୍ୟାମିଲିର ଯେତ୍କି ବି ଯେନ୍ଟା ଆମେ କରସୁଁ। ତ ମଝି ମଝିରେ ଟିକେ ଗ୍ୟାପ୍ ହେଇଯାଉଛି, ଭିଡ଼ିଓ ସବୁ ଡାଲି ନି ପାରବାର୍ ନ। ତ ଏଇଟା ଦେଖୁନ୍, ମୁଇଁ ଗୋଟେ ଗୋଟେ ଏଇଟା ସବୁ ବନାତେ ଯାଉଛେ। ଆଉ ପୁରୀର ଠିକ୍ ସାଇଜ୍‌ରେ ଏଇଟା ବନାବାର ଅଛି। ବେଶୀ ବଡ଼ ବଡ଼ ବନାଲେ ବି ବିଲକୁଲ ଭଲ୍ ନି ଲାଗେ। ଦେଖୁନ୍, ପୁରୀଟା ଟିକେ ଫୁଲିକିରି ରହବା, ଛୋଟ୍ ବନାଲେ ଠିକ୍ ଫୁଲସି। ଦେଖୁନ୍, ଆଉ ଏଇଟା ନିନି ଏଇଟା ସବୁ ବନଉଛେ, ବଡ଼ ନିନି ଏଇଟା ମାନେ ତାର୍ ବେଲେ ବହୁତ ବଢ଼ିଆ ଫୁଲସି, ରୁଟି ବନାଲେ ବି ଫୁଲସି, ଆଉ ଏଇଟା ପୁରୀ ବନାଲେ ବି। ତ ଏଇଟା ଏନ୍ତା ଚାଲିଛେ ଆମର୍ ଦୁଇ ଜଣଙ୍କର କାମ। ତ ଇନେ ଆଜ୍ଞାକେ କହିଥିଲି ଓମଫେଡ୍ ଇଟା ନେଇକରି ଆସବ କହିକିରି, ତ ଓମଫେଡ୍ ଇଟା ଦୁଇଟା ଆନିଥିଲେ। ତ ଦୁଇଟା ଆନିଥିଲେ। ମୁଇଁ ଆଗରୁ ଖିରିର ଚାଉଲକେ ପୁରା ଭାଜିକିରି ପୁରା ପ୍ରେସର କୁକର୍‌ରେ ପୁରା ସିଟି ମରେଇକିରି ପୁରା ସିଝି ଯାଇଥିଲା ପୁରା, ଯେନ୍ଟା କି ପୁରା ମେଲ୍ଟ ହେବାର୍ ଲାଗି। ତ ଇନେ ଦେଖୁନ୍, ମୁଇଁ ରେଡ଼ି ହେଇଗଲି ଫିର୍, ଜଲ୍ଦି ନ ଖିରି ହେବା କହିକିରି। ତ ଇଟା ରେଡ଼ି ହେଇଗଲି ସାଙ୍ଗେ ସାଙ୍ଗ। ଛୁଆମାନେ ବି ଆସିଲେନ, ସମସ୍ତେ ବେଲୁନ୍ ଫୁଲେଇ ଫୁଲା କରି ପୁରା ରଖିଦେଲେନ। ଆଉ ଏଇଟା ମୁଇଁ ରେଡ଼ି ହେଲି, ଦେଖୁନ୍ ମୋର୍ ଲୁକ୍। ତ ଜଷ୍ଟ ଯେନ୍ତା ଥିଲା ହେନ୍ତା ନ, କିଛି ଡ୍ରେସ୍ ଚେଞ୍ଜ ନି କରି। ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଆଜ୍ ହଉଛେ ମୋର୍ ଲାଗି ବହୁତ ସ୍ପେଶାଲ୍ ଦିନେ। ତ ଆଜ୍ ହଉଛେ ଆମର୍ ନିନିର ବର୍ଥଡେ, ସ୍ନେହାର। ତ wish you very happy birthday, Sneha. ତ ତାର୍ ବର୍ଥଡେ ଅଛି ଆଜକା। ତ ଆମେ ସବୁ ଦେଖିଲେ ତ ଆପଣମାନେ ବି, ସବୁ ସରଲାନ ଯାହା କିଛି ଆରେଞ୍ଜ କରବାର କଥା। ତ ଏବେ କେକ୍ କଟିଂ ହେବା। ଏଇଟା ସନ୍ଧ୍ୟା ଟାଇମ୍ ହଉଛେ, 8:30 ବଜିଗଲାନ ଟାଇମ୍। ଆଉ ଗରମ ଆଜ୍ ବହୁତ ଲାଗୁଛେ। ଆପଣମାନଙ୍କର ଦି କେନ୍ତା ଲାଗୁଛେ ଯେ କମେଣ୍ଟ କରିକିରି କହେବେ। ଆପଣମାନେ ଟିକେ ବହୁତ ସାରା ୱିଶେସ୍ କରୁନ୍ ନିନି ଲାଗି କି ସମସ୍ତଙ୍କର ଆଶୀର୍ବାଦ ରହୁ ତାର ଉପରେ। ଆପଣମାନେ ସମସ୍ତେ ଟିକେ ଆଶୀର୍ବାଦ କରୁନ୍ କି ବହୁତ ଆଗକେ ସେ ବଢ଼ୁ, ସବୁ ଜିନିଷରେ ଟିକେ ଆକ୍ଟିଭ୍ ହଉ। ତ ଆପଣମାନେ ବହୁତ ଭଲ ପାଏସନ୍, ମୁଇଁ ଜାନିଛେଁ। ଯେତ୍କି ବି ଭିଡ଼ିଓ ଦେସି ମୁଇଁ, ତ ଆପଣମାନେ ସବୁ ଭିଡ଼ିଓରେ ମୋର୍ କହେସନ୍, କମେଣ୍ଟ କରସନ୍ କି ଭଲ୍ ଲାଗ୍ସି ଆପଣମାନଙ୍କର, ନିନିମାନଙ୍କର, ସମସ୍ତଙ୍କର ଫ୍ୟାମିଲି ଗ୍ରାଉଣ୍ଡ ଭଲ୍ ଅଛନ୍ କହିକିରି। ତ ଆଜ୍ ତାର୍ ବର୍ଥଡେ ଅଛେ, ତ ଆପଣମାନେ ଚାଲୁନ୍ ଫିର୍ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ଟେ କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଚାଲୁନ୍ ଫିର୍ କଣ୍ଟିନ୍ୟୁ କରୁନ୍ ଭିଡ଼ିଓଟା। ତ ଇନେ ଦେଖୁନ୍, କେକ୍ ପୁରା ରେଡ଼ି ହେଇଯାଇଛେ। ଇଟା ହଡ଼ବଡ଼ ତଡ଼ବଡ଼ ନ ଆନଲି ଆଉ ସାଙ୍ଗେ ସାଙ୍ଗେ ଇଟା ମେଲ୍ଟ ହେଇଯାଉଛେ କେକ୍, କାଏଁଯେ କହିଲେ ଗରମ ହେଲେ ବହୁତ ଲାଗୁଛେ। ଛୁଆମାନେ ଆସିକିରି ବସଲେନ ସମସ୍ତେ। ଆଉ ବଡ଼ ଲୋକର ଯେତ୍କି ମଲମଲ ନିନ, ଛୁଆମାନଙ୍କର ବେଶୀ ମଲମଲ ପୁରା। ତ କିଛି ବି ହେନ୍ତା ଇଏ ନି କରି, ଖାଲି ଜଷ୍ଟ ଇଟା ଆଜ୍ଞା ଆନଲେ କେକ୍ ଗୁଟେ, ଆଉ କେକ୍ ଇଟା କାଟବାର୍ କଟିଂ ଟାଇମ୍ ହେଇଗଲାନ ଏବେ। ଆଉ କାହାକେ ବି ନି କହି, ନିଜର ଘରର୍ ମାନକେ ବି କାହାକେ ନି କହି ନ କହୁନ୍ତୁନ। ନିନିର ମନ୍ ହିଁ ଭଲ୍ ନି ଥାଇ, ତାମାନେ ଦେଖୁଛନ୍ କି ନି କେନ୍ କଣ୍ଡିସନରେ ଅଛେ ଯେ ତାର ପୁରା ଡ୍ରେସ୍ କିଛି ନି ପିନ୍ଧି। ଆଉ ଆଜ୍ଞା ବି କହିଲେ ତୋର୍ ଡ୍ରେସ୍ ଚେଞ୍ଜ କର କହିଲେ ବେଲେ, ନି ବାପା, ମତେ ଭଲ୍ ଲାଗ୍ବାର, ମୁଇଁ ଏଥିନ କେକ୍ କାଟବି କହେଲା। ତ ତାର୍ ଇଚ୍ଛା ଯେନ୍ଟା କହେଲୁ, ଆମେ କିଛି ନି କହିନ ଆଉ ତାକେ। ତାକେ ତ ଭଲ୍ ହିଁ ନି ଲାଗୁଛେ। ସେନୁ ଆମେ ଇଟା ସବୁ ନିଜେ ନ ହେତ୍କି ଆରେଞ୍ଜ କରିଛୁଁ। ତାରପରେ ଇନେ ଦେଖୁନ୍, ଆମେ ସମସ୍ତେ ଇଟା ଠିଆ ହେଲୁନ କାଟ୍ କହିକିରି। ତ ଇଟା ନିନି ବଡ଼ଟା ରୁମ୍ରେ ଥିଲା, କାଁ କରୁଥିଲା ବେଲେ ତାକେ ଇଟା ୱେଟ୍ କରିଛେ। ତ ଇନେ ଆସ୍ଲା ସେ ବି। ଆଉ ଷ୍ଟାର୍ଟ ହେବା ଏବେ କେକ୍ କଟିଂ। ତ ଚାଲୁନ୍, ଆପଣମାନେ ବି କଣ୍ଟିନ୍ୟୁ କରୁନ୍ ଭିଡ଼ିଓଟା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଚାଲୋ, ଏବେ କେକ୍ କଟିଂ ଆରମ୍ଭ ହେଲା, ଦେଖୁଁ ଆଗକେ କାଣା ସବୁ ହଉଛେ ଯେ। ତ ଇଥର କାଁ ହଉଛେ ନା, ବାପା ବି ପୁରା ତାଙ୍କର ଭଲ୍ ନାଇଁ ଲାଗୁଥାଏ, ତାମାନେ ବି ଟିକେ ଶୁଇଥିଲେ, ମା ବାପା, ଇଟା ମୋର୍ ଶାଶ୍ ଶଶୁର୍ କହୁନ୍। ଆଉ ଏଇଟା ନନି ଛୁଆ ଡାକୁଥିଲା, ଦଦା ଆସ, ଏ ପାଇ ଆସ କହିକିରି। ତ ସେ ତାର୍ ଦାଦା ଓକେ ସମସ୍ତଙ୍କୁ ଏଇଟା ଡାକଲା। ତ ସେମାନେ ବି ଆସ୍ଲେ, ତ ଭିଡ଼ିଓ କରବାର୍ କିହେ ନି, ମୁଇଁ ନ ଧରିଥିଲି ମୋବାଇଲଟାକେ ଇଆଡ଼େ ସିଆଡ଼େ କେନେ ଆଉ। ଆଉ ସତ୍ କଥା କହିଲେ ତାକେ ଟିକେ ଭଲ୍ ଲାଗୁଥା ବେଲେ ହେଥିଲାଗି ସେ କିଛି ନି ବି ମାନେ ନୂଆ ଡ୍ରେସ୍ ବି ନି ପିନ୍ଧଲା ବେଲେ ସେଥିଲାଗି ମୁଇଁ ଆଉ ଭିଡ଼ିଓ ସୁଟ୍ ବେଶୀ ନି କରିନ। ଦେଖୁନ୍ ତ ଆପଣମାନେ ଆଗକେ। Happy birthday to you. Happy birthday to you. ଧର। Happy birthday to you. ଆସ ବଡ଼ ଦିଦି। ଏ ବବି, ଏ କବାଟକେ ଦେଇ ଦେବୁ ଯା ତ। ରହ, ଚାଲ, ଦେଖ। ହେଇଗଲା। ଦେଖେଇ ଦେ, ରହ, ରହ। ଅଙ୍କୁରା ହେଇଛି। ଭଲ୍। ଟିକେ ଦେଇଦେ। ଟିକେ ଦେବେ ସିନି। ଆଉ ଇ ଛୁଆମାନକେ ଇଏ ଟିକା ଦେଇଦେବେ। ସ୍ୱସ୍ତିକା, ସ୍ୱସ୍ତିକ କାଇଁ ଗଲୁ ରେ? ସ୍ୱସ୍ତିକେ ଛୋଟା। କ୍ରିମଟା ନି ଖାଏ କାଁ? ସବୁ ଛୁଆକେ ରଖିଲେ ଦିଅ ବା, ଟିକେ ଟିକେ ଲଗା। ସବକେ ଦିଅ, ସବକେ ଦିଅ। ତ ଇନେ ଦେଖୁନ୍, କେକ୍ କଟିଂ ହେଇଗଲା, ତ ସମସ୍ତଙ୍କେ ଇଟା କେକ୍ ମାନେ ଟିକେ ଟିକେ ଖୁଆଉଛେ ନିନି। ଆଉ ଇଟା ମୋର୍ ଶାଶୁ ଶଶୁର୍ ବି ଆସ୍ଲେନ, ନିନିର ତାର୍ ଦାଦା ଆଇମା, ତ ଦୁହି ଜଣ ଇଟା ଆସ୍ଲେ। ଆଉ ସବୁଥର ମା ବି ଟିକେ ଆକ୍ଟିଭ୍ ହେଇଯାଇସନ୍, ତାକେ ଯେତ୍କି ବି ଇଏ ଲାଗୁଥିଲେ ବି ଇଟା ଆଜ୍ଞା ହାଏ କରୁଛନ୍, ପଛାଡ଼େ ଅଛନ୍ ମୋର୍। ତ ମୁଇଁ ଇଟା ଦେଖୁନ୍ ଭିଡ଼ିଓ ସୁଟ୍ କରିଦଉଛେ, ଆଉ ବାକି ଛୁଆମାନକେ ବି ଇଟା ସମସ୍ତଙ୍କେ ଦେତେ ଯାଉଛେ, ଟିକେ ଟିକେ କେକ୍ ସମସ୍ତଙ୍କେ ଖୁଆଉଛେ। ତ ଏନ୍ତା ସବୁ ଚାଲିଥିସିନ। ଦେଖୁନ୍ ଆପଣମାନେ, ଇଥର ଛୁଆମାନେ ବି ବହୁତ ମାନେ କମ୍ ଅଛନ୍, ନିନ, ସମସ୍ତେ ପଢ଼ବାର୍ ଲାଗି ପଲେଇଛନ୍ ଛୋଟ୍ ଛୋଟ୍ ଛୁଆମାନେ। ତ ତାର୍ ସାଙ୍ଗମାନେ ଇଟା ଛୋଟ୍ ଛୋଟ୍ ଛୁଆମାନକର୍ ସାଙ୍ଗେ ସେ ବେଶୀ ସାଙ୍ଗେ ସେ ହେନ୍ତା ତ କେବେ ଘରୁ ବାହାରେ ନି ଦେଖିଏ, ଘରେ ନ ଥିସି। ତ ଯାହା ବି ହଉ, ଯେନ୍ଟା ବି ହଉ, ଆପଣମାନେ ଦେଖୁନ୍, ଆମର୍ ନିନିର ବର୍ଥଡେର ସେଲିବ୍ରେସନ୍ ଆମେ ଏନ୍ତା ନ କଲୁ ଘରେ ଇଥର କହୁନ୍। ଇଥର ଏତେ ଜାକ୍ ଜମକରେ ନି କରିନ, ମାନେ ନର୍ମାଲ୍ ନ ଯେନ୍ତା କରସନ୍ ହେନ୍ତା ନ କର୍ନୁ। ଆଉ ବେଶୀ କିଛି ହେନ୍ତା ଆଇଟମ୍ ବି କିଛି ବନେଇନି, ପୁରା ଜଷ୍ଟ ହାଲକା ଫୁଲକା ଅଛେ। ତ ଚାଲୁନ୍ ଫେର୍ ଭିଡ଼ିଓଟା ଏନ୍ଜୟ କରୁନ୍। ତ ଆପଣମାନେ ବି ଏନ୍ତା ସବୁ ଚାଲିଛେ, ଆପଣମାନଙ୍କର ଦି କେନ୍ତା କେନ୍ତା କରସନ୍ ଯେ କମେଣ୍ଟ କରିକିରି କହେବେ। ଆଉ ଆର ଥର ଯଦି ବି ହେବା ବେଲେ ଦେଖମା, ମାନେ କେନ୍ତା କର୍ମାଟାକେ। ତ ଆପଣମାନଙ୍କର ଟିକେ ସପୋର୍ଟ ଦରକାର। ଆପଣମାନେ ଦେଖୁନ୍ ଭିଡ଼ିଓଟା, ବହୁତ ସାରା ସେୟାର କରୁନ୍ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ, ଆଉ ଆଗକେ ଟିକେ ବେଶୀ ସପୋର୍ଟ କରୁନ୍ ମତେ ବି। ତ ଇଥର ନିନିକେ ମୁଇଁ କିଛି ନି ଦେଇନ ବର୍ଥଡେର ଗିଫ୍ଟ, ମାନେ କାଣା କି ତାକେ ମୁଇଁ କହିଲି କି ଯେନ୍ଟା ତାକର ଇଚ୍ଛା ଥିବା ସେଟା ତାମାନେ ନିଜେ ନ ଇଏ କରବା, ତ ମୁଇଁ ସେଟା କିଣିଦେବି କହିଲି, ଆଗରୁ କିଛି ନି କରିନ। ଆଉ ହେନ୍ତା ନ ଆମର ତ ଆଶୀର୍ବାଦ ସବୁବେଲେ ଅଛେ ତାଙ୍କର ଉପରେ, ଆଉ କାଣା ଗିଫ୍ଟରେ କାଣା ଅଛି କହୁନ୍। ତାର ସବୁବେଲେ ଆମେ ଭଲ୍ ଚାହେଁସୁଁ, ସେ ଭଲ୍ କରି ରହୁ, ଖୁସ୍ ରହୁ। ତ ଏଇନେ ଭିଡ଼ିଓ ସୁଟିଂ ଟିକେ ଟିକେ ହେଇଗଲା ଆମର ବି, ଭିଡ଼ିଓ ସୁଟ୍ ତ କରା ହେଇଛି। ଆଉ ଏଇଠି କିଛି ଫଟୋ କ୍ଲିପ୍ ଟିକେ ହେଇଗଲା। ତାରପରେ ଛୁଆମାନେ ଏଇଟା ଖାଇବାର୍ ଲାଗି ତାଙ୍କେ ଏଇଟା ବଢ଼ା ହେଲା। ତ ପୁରୀ, ଚନା ଝୋଲ୍, ଖିରି, ଜଷ୍ଟ ଏତ୍କି ନ, ଆଉ କେକ୍ ଟିକେ ଟିକେ ଦିଆ ହେଲା। ତ ଏତ୍କିରେ ଛୁଆମାନେ ବହୁତ ଖୁସି ହନ୍, ତ ହାଏ କରୁଛନ୍ ଦେଖୁନ୍। ତ ଆଜିର ବ୍ଲଗ୍ଟା ଏତ୍କିରେ ଏଣ୍ଡ କର୍ମା। ଭିଡ଼ିଓ ଭଲ ଲାଗଲା ହେଲେ ଲାଇକ୍, ସବସ୍କ୍ରାଇବ୍ କରବେ। ନେକ୍ସଟ ବ୍ଲଗ୍ରେ ଦେଖା ହେମା। ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।